ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଇଯାଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍ ଯେ ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଏସି, ଯେନ୍ଟା କି ଆପଣମାନକେ ମୁଖ୍ୟ ଧାରାର ମିଡ଼ିଆ ଆପଣକେ ନି ଦିଏ, ୟା କୌଣସି ନା କୌଣସି କାରଣବଶତଃ ଆପଣକେ ଯଦି ସେ ଖବର ଦେଲେ ବି ତାର ଉଚିତ ବିଶ୍ଳେଷଣ ନି ଦିଏ। ଯେହେତୁ ମୁଇଁ ଖବର ନେଇକରି ଆଉଛେଁ, କାଁଜେ ନେଇକରି ଆଉଛେଁ? କାଁଜେ କି ସତ୍ ଜାନବାର ଆପଣଙ୍କର ଅଧିକାର ଅଛେ। ଆମେ ଭାରତ ଲେଖେ ବଡ଼ ଗଣତନ୍ତ୍ରରେ ବସବାସ କରୁଛୁଁ। ଆମର୍ ଦେଶର ସମ୍ବିଧାନ ଆମକେ ଅଧିକାର ଦଉଛେ ଯେ ଆମକେ ସବୁ କଥା ଜାନବାର ଅଧିକାର ଅଛେ କହିକିରି। ନିଶ୍ଚିତ ଭାବରେ ସେଇ ସମ୍ବିଧାନର ପାଳନ ପୂର୍ବକ ମୁଇଁ ସାମ୍ବାଦିକ ହିସାବରେ ଆପଣକେ ସବୁବେଲେ ସତ୍ କଥା, ଆପଣଙ୍କର ଆଖେ ପାଖେ ଯେନ୍ ସବୁ ଘଟଣା ଘଟୁଛେ ସେ ବିଷୟରେ ମୁଇଁ ଆନିକିରି ସେ ସବୁ ଖବର ଦେସି, ପୁରା ସତ୍ କଥା ଯେନ୍ଟା କି ନିର୍ଭୀକ ଭାବରେ ଆଉ ନିରପେକ୍ଷ ଭାବରେ ଦେସି। ଦର୍ଶକ ବନ୍ଧୁ, ଆଜ୍ ଗୁଟେ ହେନ୍ତା ଘଟଣା ଉପରେ ଯିମା, ଯେନ୍ତା ଥମ୍ବନେଲ୍ନୁ ଆପଣମାନେ ଜାନି ପାରିଥିବେ ଯେ ଇଟା ପଞ୍ଚାୟତି ରାଜ, ଯେନ୍ଟା କି ଜିଲ୍ଲା ପରିଷଦ ବିଷୟରେ କିଛି କଥା ଆଜ୍ ମୁଇଁ ଆପଣକେ କହିକେ ଯାଉଛେଁ। ଦର୍ଶକ ବନ୍ଧୁ, ଯଦି ଆପଣକେ ଇ ଖବରଟା ଭଲ୍ ଲାଗଲା କି ଆପଣ ଇତା ସହ ଜଡ଼ିତ ଅଛନ୍, ନିଶ୍ଚିତ ଭାବରେ ମତେ କମେଣ୍ଟ ମାଧ୍ୟମରେ ଜନାବେ। ଦର୍ଶକ ବନ୍ଧୁ, ଦେଖୁନ୍, ଇ ମାସର କଥା ଏ, ଇ ମାସ ଅଗଷ୍ଟ 2 ତାରିଖ ଦିନ ଯେନ୍ ଏଖେନ୍ କାର୍ଯ୍ୟକାରୀ ଜିଲ୍ଲାପାଳ ବି ଅଛନ୍, ସେ ଯେନ୍ଟା ଗୁଟେ ତାଙ୍କର ଅର୍ଡ଼ର ପାସ୍ କରିଛନ୍, ସେ କପି ତ ମତେ ନିହା ମିଲେ, କିନ୍ତୁ ବହୁତ ଜଲ୍ଦି ମିଲିଯିବା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ପାଖାପାଖି 200 ଲୋକର ପଞ୍ଚାୟତି ରାଜ ବିଭାଗ ଅଧୀନରେ ଯେନ୍ ମାନେ କାମ କରୁଛନ୍ ଆମ ସୁନ୍ଦରଗଡ଼ ଜିଲ୍ଲାରେ, ମାନେ ଜିଲ୍ଲା ପରିଷଦ ଅଧୀନରେ, ତାଙ୍କର ଟ୍ରାନ୍ସଫର ହେଇଯାଇଛେ। ପାଖାପାଖି 200 ଲୋକର ଟ୍ରାନ୍ସଫର ହେଇଯାଇଛେ, ସରକାରୀ ଅଧିକାରୀମାନଙ୍କର ଟ୍ରାନ୍ସଫର ହେଇଛେ। ଇଟା କିଛି ମାନେ ଶୁନବାର୍ ଲାଗି ଇଏ ଅଲଗା ନି ଲାଗବାର୍। ନିଶ୍ଚିତ ଭାବରେ ରେଗୁଲାର ଟ୍ରାନ୍ସଫର ହେବାର୍ କଥା, ଆଉ ଟ୍ରାନ୍ସଫର ହେଇଛେ, ଇଟା ରେଗୁଲାର ଜିନିଷ୍ ଆଏ କହିକିରି ସମସ୍ତେ ଭାବବେ। କିନ୍ତୁ ମୁଇଁ ଇଟା ଖବରଟା କାଏଁ ନେଇକିରି ଆଇଛେଁ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଏଥିର୍ ଲାଗି ନେଇକିରି ଆଇଛେଁ ଯେ ତାର୍ ପଛେ କିଛି କାରଣ ଅଛେ। ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ ମାନେ GRS ଥିଲେ, ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ, ସେ GRS ମାନଙ୍କର ପ୍ରମୋସନ୍ ହେଲା ଆଉ ସେମାନେ ଆକାଉଣ୍ଟାଣ୍ଟ କମ୍ ଡାଟା ଏଣ୍ଟ୍ରି ଅପରେଟର ହେଲେ ପ୍ରତ୍ୟେକ GPରେ। ବେଲେ ଏଖେନ୍ ଯେନ୍ 2 ତାରିଖ ଦିନ ଗୋଟେ ଅର୍ଡ଼ର ବାହାରିଛେ, ମାନେ ଜିଲ୍ଲା ପରିଷଦ ଆଡ଼ୁ, ଯେ ଇମାନଙ୍କର ଟ୍ରାନ୍ସଫର ହେବା କହିକିରି। ଆଉ ଯେତେବେଲେ ଦେଖୁନ୍, ଜିଲ୍ଲାପାଳ ବି ନି ନ, ରେଗୁଲାର ଜିଲ୍ଲାପାଳ ଆପଣ ଜାନୁଛନ୍, ପ୍ରାୟ ମାସେ ହେଇଯିବା ରେଗୁଲାର ଜିଲ୍ଲାପାଳ ନି ନ, ସେ ତାର୍ ଫାଇଦା ଉଠେଇକିରି କିଛି ଜଣ ଅସାଧୁ କର୍ମଚାରୀ ଅଛନ୍, ଇଟା ମାନେ ଟ୍ରାନ୍ସଫର କରବାର୍ ଲାଗି ଚେଷ୍ଟା କରିଛନ୍ ଆଉ ଅଲରେଡ଼ି ଟ୍ରାନ୍ସଫର ବି କରିଦେଇଛନ୍। ସେମାନେ ତାଙ୍କର ଯେନ୍ ଚିନ୍ତା କରିଥିଲେ, ସେଥିରେ ସେମାନେ ସଫଳ ହେଇଛନ୍ ଆଉ ଟ୍ରାନ୍ସଫର ଅର୍ଡ଼ର ବି ବାହାରି ଯାଇଛେ 2 ତାରିଖରୁ ନିଶ୍ଚିତ ଭାବରେ। କିନ୍ତୁ ଏଥିରେ କାଣା ଅଛେ କଥା, ଯେନ୍ଟା କି ମୁଇଁ ନେଇକିରି ଆଇଛେଁ, ଇଟା ଅଛେ ଯେ ଏନ୍ତା ଟ୍ରାନ୍ସଫର ହେଇଛେ ଯେ ଲୋକମାନେ ନିଶ୍ଚିତ ଭାବରେ ହଇରାଣ ହେବେ। ଦେଖୁନ୍, କାହିଁ ଆପଣଙ୍କର ଟାଙ୍ଗରପାଲି ବ୍ଲକର ଲୋକକେ ନେଇକିରି ନୂଆଗାଁରେ ଯେନ୍ GRS ମାନେ ଯେନ୍ ମାନେ କାମ କରୁଥିଲେ, କାହାର ହଉଛେ ଆପଣଙ୍କର ଆମର ସୁନ୍ଦରଗଡ଼ ସଦର ବ୍ଲକନୁ ନୂଆଗାଁ, କାହାର ଲେଫ୍ରିପଡ଼ାନୁ କୋଇଡ଼ା, କାହାର ଟାଙ୍ଗରପାଲିନୁ ଲାଠିକଟା, କାହାର ବଣେଇନୁ କୋଇଡ଼ା, ହେନ୍ତା ପ୍ରାୟ 200 ଲୋକର ଟ୍ରାନ୍ସଫର ହେଇଛେ। ଦର୍ଶକ ବନ୍ଧୁ, ଏଖେନ୍ ଯାଏ କଥାଟା, ଘଟଣାଟା ଆପଣକେ ସାମାନ୍ୟ ଲେଖା ଲାଗୁଥିବା, କିନ୍ତୁ ବିଗତ ଦିନ ଥି ଯେନ୍ ଅଧିକାରୀମାନେ ଟ୍ରାନ୍ସଫର ପୋଷ୍ଟ ଥି ଅଛନ୍, ସେମାନେ ଏନ୍ତା ଗୁଟେ ମାସ୍ ଟ୍ରାନ୍ସଫର କରିଥିଲେ, ଆଉ ସେଥି ଅଧିକାରୀମାନେ ବି ସାମିଲ ଥିଲେ, ଆଉ ଟ୍ରାନ୍ସଫର ଅଟକେଇ କାଜେ ସେତେବେଲେ ବହୁତ ମାନେ ପଇସା କାରବାର ହେଇଥିଲା, ବହୁତ ଲୋକ ପଇସା ଦେଇକିରି ନିଜର ଟ୍ରାନ୍ସଫର ବି ଅଟକାଲେ। ହୁଏତ ସେତେବେଲେ ମୁଇଁ ମାନେ ଆପଣଙ୍କର କୌଣସି ପେପରରେ ୟା ଟିଭି ଚ୍ୟାନେଲରେ କାମ କରୁଥିଲି, ସେଥି ନିଜର ହିସାବରେ ଆପଣ ଖବର ଦେଇ ନି ପାରନ୍। ଯେନ୍ଟା ଚ୍ୟାନେଲ ଚାହେବା, ଯେନ୍ଟା ମିଡ଼ିଆ ହାଉସ୍ ଚାହେବା, ସେଇ ଖବର ହିଁ ଦେବେ। ସେତେବେଲେ ବାଧ୍ୟବାଧକତା ଥିଲା। କିନ୍ତୁ ଏଖେନ୍ ମୁଇଁ ସ୍ୱାଧୀନ ଭାବରେ କାମ କରୁଛେଁ। ଏଖେନ୍ ମୋର୍ ସାମ୍ନାତେ ଫେର୍ ଗୁଟେ ହେନ୍ତା ଘଟଣା ଘଟିକେ ଯାଉଛେ, କାଣା ଘଟବାର ଆରମ୍ଭ ହେଇଯାଇଛେ, ତାର୍ ପୃଷ୍ଠଭୂମି ବି ଲେଖା ହେଇଯାଇଛେ। ଆଗାମୀ ଦିନ ଥି ଦୁର୍ନୀତି ହେବାଟା ନିଶ୍ଚିତ ଲେଖେ ଲାଗୁଛେ। ସେଥିର୍ ଲାଗି ମୁଇଁ ଖବରଟା ଆପଣଙ୍କ ସାମ୍ନାଥି ନେଇକିରି ଆଇଛେଁ। ଦେଖୁନ୍ ଦର୍ଶକ ବନ୍ଧୁ, 200 ଲୋକର ଟ୍ରାନ୍ସଫର। ସେତେବେଲେ ଯେନ୍ତା ହଜାର ହଜାର ଟଙ୍କା, 50,000ନୁ ଲାଖେ ଟଙ୍କା ତକ୍ ନେଇକିରି ଟ୍ରାନ୍ସଫର ଅଟକେଇଥିଲେ ସେତେବେଲର ଅଧିକାରୀ ଆଉ କ୍ଲାର୍କ ମାନେ, ଏଖେନ୍ ବି ସେ ଯୋଜନା କରିଛନ୍। ସେମାନେ ଦେଖଲେ ଏଖେନ୍ ଜିଲ୍ଲାପାଳ ନିନ, ରେଗୁଲାର ଜିଲ୍ଲାପାଳ, ଆଉ ଯେନ୍ ଜିଲ୍ଲାପାଳ ଏଖେନ୍ ଅଛନ୍, ଆପଣଙ୍କର କାର୍ଯ୍ୟକାରୀ ଜିଲ୍ଲାପାଳ, ସେ ଆସିଥିଲା ବେଲେ ମେ ବି 2 ତାରିଖ ତାଙ୍କରନୁ, ସେ ଯେହେତୁ CEO ଜିଲ୍ଲା ପରିଷଦର, ଆପଣଙ୍କର ଜିଲ୍ଲାପାଳ ମହୋଦୟ, ତାଙ୍କରନୁ ସେ ସାଇନ୍ କରାହେଇଛେ ସେ ଚିଠିଟା। ଆଉ ନିଶ୍ଚିତ ଭାବରେ ଦେଖୁନ୍, ଏଖେନ୍ ଏତ୍କି ଲୋକ୍, 200 ଲୋକର ଟ୍ରାନ୍ସଫର, ଭାବୁନ୍ କେତେ ଲୋକ୍ ଅଟକେଇ କାଜେ ଆଏବେ। ଆଉ ସେ ତାର୍ ଲାଗି ଚିନ୍ତା କରୁନ୍ ଅଧିକ, ଯେନ୍ ଯେନ୍ ମାନେ ଟ୍ରାନ୍ସଫର ପଛଆଡ଼େ ଜଡ଼ିତ ଅଛନ୍, ସେମାନେ କେନ୍ତା ପଇସା କମାବେ। ନିଶ୍ଚିତ ଭାବରେ ଇ ସବୁ ଘଟଣା ନି ଘଟୁ ଆଗାମୀ ଦିନ ଥି, ଇ ଯେନ୍ ଦୁର୍ନୀତିର ପୃଷ୍ଠଭୂମି ଲେଖା ଯାଇଛେ, ସେଟାକେ କାର୍ଯ୍ୟକାରୀ ନି କରାଯାଇ ପାରୁ। ଆଉ ସେ ଯେନ୍ ଅଧିକାରୀମାନେ ଅଛନ୍, ସେମାନେ ମାନେ ଦୁର୍ନୀତି କରିକିରି ପଏସା ନି କମେଇ ପାରୁନ୍ କହିକିରି ଇ ଖବରଟା ମୁଇଁ ନେଇକିରି ଆଏଲି। ଦେଖୁନ୍, ଜିଲ୍ଲା ପରିଷଦ ଅଛେ, ଜିଲ୍ଲା ପରିଷଦଟା ଆପଣ ଜାନୁଛନ୍, ଆମର ଜିଲ୍ଲାର ମାନେ ମୁଖ୍ୟ ମେରୁଦଣ୍ଡ ଏ, କାଁଜେ କି ଇଟା ତାର୍ ସାଙ୍ଗେ ବିଭିନ୍ନ ପଞ୍ଚାୟତ ଜଡ଼ିତ ଅଛନ୍। ଆଉ ଦେଖୁନ୍, 200 ଲୋକର ଟ୍ରାନ୍ସଫର ଜିଲ୍ଲାରେ ହଇଚଇ ସୃଷ୍ଟି କରିଦେଇଛେ ନିଶ୍ଚିତ ଭାବରେ ସବୁ ବ୍ଲକରେ, ସବୁ ପଞ୍ଚାୟତରେ। ଆପଣ ଦେଖୁନ୍, ଯେନ୍ ଅଧିକାରୀମାନେ ଥିଲେ, ସେ ନିଶ୍ଚିତ ଭାବରେ ସେମାନେ ଯିଏ ଏଖେନ୍ ଟାଙ୍ଗରପାଲିର ଲୋକକେ ନୂଆଗାଁ ଯା କହ କି କୋଇଡ଼ା ଯା କହ କହେଲେ ନିଶ୍ଚିତ ଭାବରେ ମାନେ ତାର୍ ଲାଗି କାଠିକର ପାଠ ହେଇଯିବା। ସେ ଚେଷ୍ଟା କରବା ନିୟରରେ ରହି କାଜେ। ଆଉ ସେ ନିଶ୍ଚିତ ହେଥିର୍ ଲାଗି ସେ ଯାଇକିରି ଜିଲ୍ଲା ପରିଷଦରେ ଯେନ୍ ଅଧିକାରୀମାନେ ତାର୍ ଲାଗି ଦାୟୀ ଆତ୍, ସେ ତାଙ୍କେ ଧରାଧୁରି କରବା, ପଏସା ଦେଇକେ ଯେ ଚେଷ୍ଟା କରବା। ନିଶ୍ଚିତ ଭାବରେ ମୁଇଁ ବି ଜାନିଛେଁ ଇ ତାର୍ ପଛରେ କେନ୍ ଅଧିକାରୀମାନଙ୍କର ହାତ ଅଛେ, କେନ୍ କ୍ଲାର୍କମାନଙ୍କର ହାତ ଅଛେ। କିନ୍ତୁ ଯେହେତୁ ମାନେ ଏଖେନ୍ କହି ନି ହୁଏ ସେମାନଙ୍କର ନାଁ, ମୁଇଁ ହେଥିର୍ ଲାଗି ସେମାନଙ୍କର ନାଁ ନି କହେଁ। କିନ୍ତୁ ମୁଇଁ ଏତ୍କି କରିପାରବି ଯେ ଇ ଯେନ୍ ଟ୍ରାନ୍ସଫର ଅର୍ଡ଼ର ଅଛେ, ଇଟାକେ ମୁଇଁ କିଛି ଦିନ ଭିତରେ ନିଶ୍ଚିତ ଭାବରେ ଭିଜିଲାନ୍ସ ଡିପାର୍ଟମେଣ୍ଟକେ ବି ଦେଇଦେବି, ଆଉ ସେ ଅଧିକାରୀମାନଙ୍କର ବି ନାଁ ଦେଇଦେବି, ଯେ ସେ ଭିଜିଲାନ୍ସ ଡିପାର୍ଟମେଣ୍ଟ ସେ ଅଧିକାରୀମାନଙ୍କର ଉପରେ ନଜର ରଖିପାରବା, ଯେନ୍ମାନେ ଟ୍ରାନ୍ସଫର ହେଇଛନ୍ ତାଙ୍କର ସହ ବି ଯୋଗାଯୋଗ କରିପାରବା, ଯେ ଯଦି କୌଣସି ଅଧିକାରୀ ଆପଣକେ ଟ୍ରାନ୍ସଫର ଅଟକେଇ କାଜେ ପଇସା ମାଗବା, ନିଶ୍ଚିତ ଭାବରେ ଆମର୍ ସାଙ୍ଗେ ଯୋଗାଯୋଗ କର କହିକିରି ନିଶ୍ଚିତ ଭାବରେ ଭିଜିଲାନ୍ସ ଡିପାର୍ଟମେଣ୍ଟ ବି କହେବା କହିକିରି ମୋର୍ ମାନେ ଅଛେ। ଇଟା କେନ୍ତା ଚାଲିଛେ ଉପାୟ ଭାବୁନ୍, ରେଗୁଲାର ଜିଲ୍ଲାପାଳ ନି ନ, ଯିଏ କି ଜିଲ୍ଲା ପରିଷଦର ସିଇଓ ଆତ୍, ସେତେବେଲେ ଇ ଏତ୍କି ବଡ଼ ଟ୍ରାନ୍ସଫର କରବାର୍ ତାର୍ ମାନେଟା କାଣା? ନିଶ୍ଚିତ ଭାବରେ ତାର୍ ପଛରେ ଦୁର୍ନୀତି ମାନେ ବସା ବାନ୍ଧିଛେ। ଆଉ ଦୁର୍ନୀତିର ପୃଷ୍ଠଭୂମି କେନ୍ତା ଲେଖା ସାରିଛେ ଭାବୁନ୍, ଚିନ୍ତା କରୁନ୍, ବେଲେ ଆଗାମୀ ଦିନ ଥି କେନ୍ତା ହେବା ଆପଣ ଚିନ୍ତା କରୁନ୍। କେତେ ଲୋକ୍ ମାନେ ଯୋଜନା କରୁଛନ୍, ଇନେ ଯେନ୍ ଜିଲ୍ଲା ପରିଷଦରେ ଯେନ୍ ସିଡିଓ ଥିଲେ, ମହାଜନ ଆଜ୍ଞା ଯେନ୍ ଥିଲେ, ଏଖେନ୍ ପ୍ରମୋସନ୍ ହେଇକରି ମେ ବି କେନେ ଜିଲ୍ଲାପାଳ ଅଛନ୍, ତାଙ୍କେ ପୁନର୍ବାର ସୁନ୍ଦରଗଡ଼କେ ଆନିକେ ଚେଷ୍ଟା କରାଯାଉଛେ ଜିଲ୍ଲାପାଳ ହିସାବରେ। ଆଉ ସେତେବେଲେ ତାଙ୍କର ଅଣ୍ଡରରେ ଯେନ୍ କର୍ମଚାରୀମାନେ ଥିଲେ, ସେ କର୍ମଚାରୀମାନେ କହୁଛନ୍ ଯେ ସେ ଆଜ୍ଞା ଯେତେବେଲେ ଇନେ ଏଖେନ୍ ଜିଲ୍ଲାପାଳ ହେଇକରି ଆଇବେ, ଆମେ ସମଗ୍ର ଜିଲ୍ଲାରେ ରାଜ କର୍ମୁ। ସେ ଅମଲାମାନେ କହୁଛନ୍ ଯେ ଆମେ ସମଗ୍ର ଜିଲ୍ଲାରେ ରାଜ କର୍ମୁ। ଇଟା କେନ୍ ଅମଲାମାନେ ଇତାର ପଛେ ଅଛନ୍, କେନ୍ କ୍ଲାର୍କମାନେ ଇତାର ପଛେ ଅଛନ୍, ଯେନ୍ ଏଇ 200ଟା ଟ୍ରାନ୍ସଫର ପଛେ ଆପଣ ଜାନିଛନ୍? ଯେନ୍ ଅମଲାମାନେ ଇତା ଟ୍ରାନ୍ସଫର ମାନେ ଅର୍ଡ଼ର ମାନେ ଲେଖିଛନ୍, ନିଶ୍ଚିତ ଭାବରେ ଇଟା ସିଡିଓ ଇତାର ମାନେ ଅର୍ଡ଼ର ନି ଲେଖିଥିବେ, ମାନେ ଏତ୍କି ଟ୍ରାନ୍ସଫର ନି ବନେଇଥିବେ, କିଏ କେନେକେ ଯିବା, କି ଆପଣଙ୍କର ଜିଲ୍ଲାପାଳ ନି ବନେଇଥିବେ, କି ଭୁବନେଶ୍ୱରନୁ ନି ଆଇଥିବା। ନିଶ୍ଚିତ ଭାବରେ ଇନର୍ ସେନ ମାନେ ଜିଲ୍ଲା ପରିଷଦର କ୍ଲାର୍କମାନେ ଇତାର ଢାଞ୍ଚା ହିଁ ତିଆର କରିଛନ୍। ଆଉ ଜିଲ୍ଲାପାଳ ନି ନ ବେଲେ ସେଟାକେ କାର୍ଯ୍ୟକାରୀ ଜିଲ୍ଲାପାଳନୁ ସାଇନ୍ କରାବାର କେତେ ଦୂର ଯଥାର୍ଥ ଆଏ? ଭାବୁନ୍, ଜିଲ୍ଲା ପରିଷଦର ସେମାନେ ପୁରୁଣା ଲୋକ୍ ଆତ୍, ମହାଜନ ଆଜ୍ଞା ସାଙ୍ଗେ କାମ କରିଛନ୍, ଆଉ ମହାଜନ ଆଜ୍ଞା ଜିଲ୍ଲାପାଳ ହେଇକରି ଆସିଗଲେ ସେମାନେ କେନ୍ତା ରାଜ କରବେ ଆପଣ ଚିନ୍ତା କରୁନ୍। ସେମାନେ ପୃଷ୍ଠଭୂମି ଲେଖିଦେଇଛନ୍, ସବୁଆଡ଼େ ଖୁଲାଖୁଲି କହୁଛନ୍ ଯେ ଆମେ ବିଜେପି ନେତାମାନକେ ଧରି ଦେଇଛୁଁ, ଆଉ ଇନେ ମହାଜନ ଆଜ୍ଞା ନିଶ୍ଚିତ ଭାବରେ ଆଏବେ, ଆଉ ଆମର୍ ମାନେ ଇନେ ରାଜୁତି ଚାଲବା। ଚିନ୍ତା କରୁନ୍, ସେମାନେ ତାଙ୍କର ସମ୍ପର୍କୀୟମାନକେ ବି କେନେ ଅବସ୍ଥାପିତ କରବେ, ସେଟା ଚିନ୍ତା କରି ସାରଲେନ। ଇଟା କେନ୍ ଅମଲାମାନେ ଇ ଟ୍ରାନ୍ସଫର ପଛରେ ଅଛନ୍, ଆଉ କେନ୍ ମାନେ ପଇସା ଖାଇବାର ଇ ଟ୍ରାନ୍ସଫରର ଯୋଜନା କରୁଛନ୍? ଯେନ୍ ଅମଲାମାନେ, ଯେନ୍ କ୍ଲାର୍କମାନେ ଇ ହେଡକ୍ୱାର୍ଟର ଛାଡ଼ିକରି କେଭେ ଦୁସରା ଜାଗାକେ ସେମାନେ ଟ୍ରାନ୍ସଫର ହେଇକରି ନି ଯାଇ। ଚିନ୍ତା କରୁନ୍, ସେମାନେ ତାଙ୍କର ଜୀବନ ବିତେଇ ଦେଲେନ, ପ୍ରାୟ ଚାକିରି ଜୀବନ ବିତେଇ ଦେଲେନ ଆମର ଇ ସୁନ୍ଦରଗଡ଼ ଜିଲ୍ଲା ହେଡକ୍ୱାର୍ଟରରେ। ଆଜ୍ ଇ ଅଫିସ, ଆଜ୍ ଡିଆରଡିଏ ଅଫିସ ତ କାଲ୍ ଆପଣଙ୍କର ଗ୍ରାମ ପଞ୍ଚାୟତ ଅଫିସ ତ କାଲ୍ ଆଇଟିଡିଏ ଅଫିସ, ହେନ୍ତା କରିକିରି ସେମାନେ ଇ ଭିତରେ ନ, ଆପଣଙ୍କର ହେଡକ୍ୱାର୍ଟର ଭିତରେ ନ ତାଙ୍କର ଚାକିରି ଜୀବନକେ ସରାବାର ଲାଗି ଲାଗିଛନ୍। ଚିନ୍ତା କରୁନ୍, ସେ କ୍ଲାର୍କମାନଙ୍କର କାଁଜେ ଟ୍ରାନ୍ସଫର ନି ହେବାର୍? ଚିନ୍ତା କରୁନ୍ ଆପଣ। ଆଘରୁ ମାନେ ମୁଇଁ କେତେ ଭିଡିଓରେ କହିଛେଁ ଯେ ଇନେ କିଛି ଲୋକ୍ ଅଛନ୍, କିଛି କ୍ଲାର୍କ ଅଛନ୍, ଯେନ୍ ମାନେ କି ତାଙ୍କର ଟ୍ରାନ୍ସଫରକେ ସବୁବେଲେ ଅଟକେଇ ଦେଇଛନ୍, ମାନେ ଚାପଲୁସି କରିକିରି। ଚିନ୍ତା କରୁନ୍, ସେମାନେ ଚାପଲୁସି ସବୁବେଲେ କରୁଛନ୍, ଯେଭେନୁ ଚାକିରି ଜୀବନ ଆରମ୍ଭ କରିଛନ୍, ତାଙ୍କର ଚାପଲୁସି ଆରମ୍ଭ ହେଇଛେ, ଆଉ ସେମାନେ ହେଡକ୍ୱାର୍ଟର ଛାଡ଼ିକିରି କେଭେ ନି ଯାଉନ୍। କେନ୍ ବାବୁମାନେ ଆତ୍ ଯେ ତାଙ୍କର ହେଡକ୍ୱାର୍ଟରନୁ ମାନେ ଦୁସରା ଜାଗାକେ ଟ୍ରାନ୍ସଫର ନି ହେବାର୍? ସେ ବାବୁମାନଙ୍କର କାଁଜେ ବଣେଇ ଟ୍ରାନ୍ସଫର ନି ହେବାର୍? ସେ ବାବୁମାନଙ୍କର କାଁଜେ କୋଇଡ଼ା ଟ୍ରାନ୍ସଫର ନି ହେବାର୍? ସେ ବାବୁମାନଙ୍କର କାଁଜେ ହେମଗିର୍ ଟ୍ରାନ୍ସଫର ନି ହେବାର୍, ଯିଏ କି ଏ ଟ୍ରାନ୍ସଫର କରାର ଢାଞ୍ଚା ତିଆରି କରିଛନ୍, 200 ଲୋକକେ ଟ୍ରାନ୍ସଫର କରେ? ମୁଇଁ ନି କହେବାର୍ ଯେ ଟ୍ରାନ୍ସଫର ନି କରାଯାଉ କହିକିରି। ଟ୍ରାନ୍ସଫରଟା ଗୁଟେ ରେଗୁଲାର ଜିନିଷ୍ ଆଏ। କରପସନକେ ଅଟକେଇ କାଜେ, ଦୁର୍ନୀତିକେ ଅଟକେଇ କାଜେ ଗୁଟେ ଇଟା ବଢ଼ିଆ ଜିନିଷ୍ ଆଏ। କିନ୍ତୁ ଟ୍ରାନ୍ସଫରଟା ଖାଲି ଛୋଟ କର୍ମଚାରୀମାନଙ୍କର କାଁଜେ ହେବା? ଟ୍ରାନ୍ସଫରଟା ଯେନ୍ ବାବୁମାନେ ଇଟା ଢାଞ୍ଚା ତିଆରି କରୁଛନ୍, ଏଷ୍ଟାବ୍ଲିଶମେଣ୍ଟ ସେକ୍ସନ ଥି କେନ୍ ଲୋକ୍ କେନେକେ ଯିବା, ସେ ଲୋକର କାଁଜେ କେଭେ ଟ୍ରାନ୍ସଫର ନି ହେବାର? ଆପଣ ଚିନ୍ତା କରୁନ୍, ଜିଲ୍ଲା ପରିଷଦରେ କେନ୍ କେନ୍ ଲୋକମାନେ ଅଛନ୍, ଯେନ୍ ମାନେ କି ମହାଜନ ଆଜ୍ଞା ଆସୁନ୍ ଜିଲ୍ଲାପାଳ ହିସାବରେ, ଆମେ ତାଙ୍କର ପୁରୁଣା ଲୋକ୍, ଆମେ ଇନେ ରାଜୁତି କର୍ମୁ କହୁଛନ୍ ସାରା ଜିଲ୍ଲାରେ, ଯାହାର ପାରମୁ ଯେନେ ଟ୍ରାନ୍ସଫର କର୍ମୁ ଆଜ୍ଞାକେ କହିକିରି। କାଁଜେ କି ଆପଣ ବି ଜାନୁଛନ୍, ଜିଲ୍ଲାପାଳ ହଉନ୍ କି ଆଇଏଏସ୍ ଅଫିସର ଗରା ହଉନ୍, କୌଣସି ବି ସେମାନେ ବେଶୀ ଧ୍ୟାନ ନି ଦିଅନ୍, ସେମାନେ କ୍ଲାର୍କ ଉପରେ ହିଁ ନିର୍ଭର କରସନ୍ ଯେ ସେମାନେ ଟ୍ରାନ୍ସଫର କାହାକେ କରାଯିବା କେନ୍ତା, ସେମାନେ ତ ଝନକେ ଝନକେ ଦେଖିକିରି ନି କରନ୍ ନା। ନିଶ୍ଚିତ ଭାବରେ ଇଟା କ୍ଲାର୍କ ଘରା ହିଁ ପ୍ରସ୍ତୁତ କରସନ୍, ଏଷ୍ଟାବ୍ଲିଶମେଣ୍ଟ ସେକ୍ସନରେ ହିଁ ପ୍ରସ୍ତୁତ ହେସି। କିନ୍ତୁ ସେମାନେ ଯଦି କରପ୍ଟେଡ୍ ହେଇଯିବେ କି ଯିଏ କି ଟ୍ରାନ୍ସଫର କରାର ଢାଞ୍ଚା ତିଆରି କରୁଛେ, ଆଗାମୀ ଦିନ ଥି ଆମେ ଅଫିସରକେ ମାନେ ଭୁଲେଇକିରି କେନ୍ତା ଆମେ ପଇସା ଖାଏମୁ, ସେ ତାର ଯଦି ଯୋଜନା କରବେ, ଆପଣ ଭାବୁନ୍ କରପ୍ସନଟା କେନ୍ତା ବଢ଼ିଯିବା। ଆପଣ ଇଟା ଲେଖିକିରି ରଖୁନ୍, ଯଦି ମହାଜନ ଆଜ୍ଞା ଇନେ ଜିଲ୍ଲାପାଳ ହେଇକିରି ଆଏଲେ, ଆଗାମୀ ଦିନ ଥି ତାଙ୍କର ପୁରୁଣା ବନ୍ଧୁମାନେ, ତାଙ୍କର ପୁରୁଣା କର୍ମଚାରୀମାନେ କେତେ ଜୋର ମାନେ କରପ୍ସନରେ ମାନେ ଲିପ୍ତ ହେଇଯିବେ, ହୁଏତ ମହାଜନ ଆଜ୍ଞା ଜାନି ବି ନି ପାରନ୍। ନିଶ୍ଚିତ ଭାବରେ ଯଦି ଆଏବେ ହେଲେ ନିଶ୍ଚିତ ଭାବରେ ମୁଇଁ ତ ତାଙ୍କେ ଅବଗତ କରାବି। ଯିଏ ବି ଜିଲ୍ଲାପାଳ ଆସୁନ୍, ଆମର କର୍ତ୍ତବ୍ୟ ହଉଛେ ଆମକେ ସତ୍ କଥାଟା ଆମକେ ତାଙ୍କେ କହିଦେବା। ବାକି ତାଙ୍କର ଇଚ୍ଛା, ସେ କାଣା କରୁଛନ୍ କି ନି କରବାର୍ କହିକିରି। ନିଶ୍ଚିତ ଭାବରେ ଆଇଏଏସ୍ ଅଫିସର ସ୍ୱାଧୀନ ଆତ୍, ଓଏଏସ୍ ଅଫିସର ମାନେ ବି ସ୍ୱାଧୀନ ଆତ୍, ସେମାନେ ପାଠ ପଢ଼ିଛନ୍, ଏଲିଜିବଲ୍ ଆନ୍ ଗୁଟେ ଜିଲ୍ଲାକେ ଚଲେଇ କାଜେ। କିନ୍ତୁ ଦେଖାଯିବା ଯେ ସେମାନେ ଯେନ୍ ଅସାଧୁ କ୍ଲାର୍କ ମାନଙ୍କର ମାନେ କଥାରେ ପଡ଼ୁଛନ୍ କାଁ। ଇ ଯେନ୍ ଜିଲ୍ଲାପାଳ ନି ଥିଲା ବେଲେ ମାନେ ଯେନ୍ 200 ଲୋକର ଟ୍ରାନ୍ସଫର, ରେଗୁଲାର ଜିଲ୍ଲାପାଳ ନି ନ 200 ଲୋକର ଟ୍ରାନ୍ସଫର କେନ୍ତା କରିଛନ୍, ଆପଣମାନେ ଚିନ୍ତା କରୁନ୍। ତା ଯେନ୍ 200 ଲୋକ୍ ଏଥି ଅଛନ୍, ଯେନ୍ ମାନେ କି ଜିଆରଏସ୍ ନୁ ପ୍ରମୋଟିଭ୍ ହେଇକିରି ଆପଣଙ୍କର ଆକାଉଣ୍ଟାଣ୍ଟ କମ୍ ଡାଟା ଏଣ୍ଟ୍ରି ଅପରେଟର ହେଇଛନ୍ ବିଭିନ୍ନ ଆପଣଙ୍କର ପଞ୍ଚାୟତରେ, ସେମାନେ ବି ସଜାଗ ରହୁନ୍ ଯେ ସେମାନେ ଇ ଅଧିକାରୀମାନେ ନିଶ୍ଚିତ ଭାବରେ ଇଥିର୍ ଲାଗି ନ କରିଛନ୍ ଯେ ଆପଣ ସେନେକେ ଯାଇକିରି ଜଏନ୍ କରବେ ୟା ତାଙ୍କେ ପଇସା ଦେଇକିରି କେନେ ଭଲ୍ ଜାଗାରେ ରହେବେ, ଇଟା ହିଁ ତାଙ୍କର କଳ୍ପନା କରିଛନ୍, ସେମାନେ ପଇସା କମାବେ କହିକିରି। କିନ୍ତୁ ଏତ୍କି ମୁଇଁ ତାଙ୍କେ ଏସ୍ୟୋର କରୁଛେଁ ଯେ ଇ ଡାଟାଟା ମୁଇଁ ନେଇକିରି ଭିଜିଲାନ୍ସ ଡିପାର୍ଟମେଣ୍ଟକେ ଦେଇଦେବି। ଆଗରୁ ଯେନ୍ତା କହେଲି ଯେ ଭିଜିଲାନ୍ସ ଡିପାର୍ଟମେଣ୍ଟ ବି ମାନେ ସଜାଗ ରହୁ, ଆଉ ଆପଣକେ ବି ଯାହା ଯାହା ଟ୍ରାନ୍ସଫର ହେଇଛେ, ଆପଣକେ ବି ଯଦି କେହି ଜିଲ୍ଲା ପରିଷଦର ଅଧିକାରୀ ହଉ କି କ୍ଲାର୍କ ହଉ, ଯଦି ଟ୍ରାନ୍ସଫର ଲାଗି ମାନେ ଅଟକେଇ କାଜେ ପଇସା ମାଗୁଛେ, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍। ନିଶ୍ଚିତ ଭାବରେ ମୁଇଁ ଆପଣକେ, ଆପଣ ମାନେ କନଫିଡେନ୍ସ ମାନେ ରଖୁନ୍ ଯେ ଇଟା ସବୁ କନଫିଡେନ୍ସିଆଲ ରହେବା। ଆଉ ଇ କଥା ମୁଇଁ ନେଇକିରି ଭିଜିଲାନ୍ସ ଡିପାର୍ଟମେଣ୍ଟକେ ସାଙ୍ଗେ ଆପଣଙ୍କର ଯୋଗାଯୋଗ କରାଦେବି। ନିଶ୍ଚିତ ଭାବରେ ଯେନ୍ ସବୁ ଅସାଧୁ କର୍ମଚାରୀମାନେ ସୁନ୍ଦରଗଡ଼ର ଗରିବ ଆଦିବାସୀ ଲୋକ୍, ସୁନ୍ଦରଗଡ଼ର ସରଳ ଲୋକମାନକେ ଠକି କାଜେ ବସିଛନ୍, ନିଶ୍ଚିତ ଭାବରେ ଆଗାମୀ ଦିନ ଥି ତାଙ୍କର ଲାଗି ଚ୍ୟାଲେଞ୍ଜ ସୃଷ୍ଟି କର୍ମା। ଆଉ ଇ ଅଧିକାରୀମାନକେ, ଯେନ୍ ଅସାଧୁ କର୍ମଚାରୀମାନେ ଅଛନ୍, ତା ଚେଷ୍ଟା କର୍ମା ଯେ ସେମାନେ ସରକାରୀ ହିସାବରେ ତାଙ୍କର ବି ଟ୍ରାନ୍ସଫର ହଉ, କାହିଁକି ଟ୍ରାନ୍ସଫର ସମସ୍ତଙ୍କର ହେବାର କଥା। କେନ୍ ବାବୁମାନେ ଆତ୍ ଯେନ୍ ମାନେ କି ଜିଲ୍ଲା ମୁଖ୍ୟାଳୟ ନି ଛାଡ଼ବାର୍, ନିଶ୍ଚିତ ଭାବରେ ଆରଟିଆଇ ମାଗିକରି ଆପଣମାନେ ଜାନି ପାରବେ। କାଁ ଯେ ସେମାନେ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ବାହାରକେ ନି ବାହାରବାର୍। ଚିନ୍ତା କରୁନ୍, ଯେନ୍ ସରକାରୀ ଅଧିକାରୀ ମାନେ, ଭଲ୍ ଭଲ୍ ଅଧିକାରୀ ବି ମାନେ ଅଛନ୍, ସେମାନେ ବି ଜାନିଛନ୍ କଥାଟା ସତ୍ ଆଏ। ସେମାନେ ସବୁବେଲେ ତାଙ୍କର ମନମାନି ଚଲଉଛନ୍। ସେ ଅଧିକାରୀ ମାନେ, ଯେନ୍ ଅସାଧୁ କର୍ମଚାରୀ ମାନେ ଅଛନ୍ ଆମର୍ ଜିଲ୍ଲାରେ, ସେମାନେ ସବୁବେଲେ ଏନ୍ତା କଲେକ୍ଟରର ଚାପଲୁସି କରିକିରି, ବଡ଼ ବଡ଼ ଅଧିକାରୀର ଚାପଲୁସି କରିକିରି ନିଜର ମନ ମର୍ଜି ଚଲଉଛନ୍ ଆଉ ଅସାଧୁ ଉପରେ ପଇସା କମଉଛନ୍। ହେଥିର୍ ଲାଗି ସାବଧାନ, ଏଖେନ୍ ନୂଆ ସରକାର ହେଇଛେ, ଏ ଯେ ମୋହନ ମାଝୀଙ୍କର ସରକାର ହେଇଛେ, ଆଉ ଏ ଦୁର୍ନୀତି ନି ଚଲେ। ହେଥିର୍ ଲାଗି ସେ ଦୁର୍ନୀତିଗ୍ରସ୍ତ ଅଧିକାରୀ ମାନକେ ମୋର୍ ଇଟା ଗୁଟେ ଚେତାବନୀ ଆଏ। ମୁଇଁ ଯେହେତୁ ସରକାରର ଲୋକ୍ ଆଏ, ଯେହେତୁ ସରକାରର ଲୋକ୍ ଏଥିର୍ ଲାଗି କହୁଛେଁ କି ମୁଇଁ ସାଧାରଣ ଲୋକ୍ ଆଏ, ଆଉ ଆମର୍ ଲାଗି ହିଁ ସରକାର ଆଏ, ହେଥିର୍ ଲାଗି ଗୁଟେ ଚେତାବନୀ ଆଏ। ଯଦି ଆପଣମାନେ ଭାବିଛନ୍ ଯେନ୍ ଅସାଧୁ କର୍ମଚାରୀ ମାନେ କେନ୍ତା ଅସାଧୁ ଉପାୟରେ ପଇସା କମାମୁ କହିକିରି, ହେଲେ ସେଥିର୍ନୁ ବର୍ତ୍ତି ଯାଉନ୍, ନି ହେଲେ ଆଗାମୀ ଦିନ ଥି ଆପଣଙ୍କର ଲାଗି ଭଲ୍ ନି ହୁଏ। ଭିଜିଲାନ୍ସ ଡିପାର୍ଟମେଣ୍ଟ ଦୁର୍ନୀତି ରୋକବାର୍ ଲାଗି ରହିଛେ। ଜିଲ୍ଲାପାଳ ବି ଆସଲେ ନିଶ୍ଚିତ ଭାବରେ ଇ ବିଷୟରେ ମୁଇଁ ଅବଗତ କରାବି। ନିଶ୍ଚିତ ଭାବରେ ଆପଣ ଜାନୁନ୍, ମୂଳ ଲକ୍ଷ୍ୟ ହେଲା ଇ 200ଟା ଟ୍ରାନ୍ସଫରର ଯେ କେନ୍ତା ଅସାଧୁ ଉପାୟରେ ପଇସା କମାବେ କର୍ମଚାରୀ ମାନଙ୍କରନୁ। ସେ କର୍ମଚାରୀ ମାନକେ ବି ଆଉ ଥରେ କହିଦଉଛେଁ, ଯେନ୍ ମାନେ ଟ୍ରାନ୍ସଫର ହେଇଛନ୍, ଯେନ୍ ଜିଆରଏସ୍ ମାନେ ପ୍ରମୋଟିଭ୍ ହେଇକରି ଟ୍ରାନ୍ସଫର ହେଇଛନ୍, ତାଙ୍କେ ଯଦି କେହି ପଇସା ମାଗବା, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍। ଆମେ ମିଶିକରି ସୁନ୍ଦରଗଡ଼କେ ଦୁର୍ନୀତି ମୁକ୍ତ କରିପାରମା। ଆପଣ ବି ଚାହେଁବାର କଥା, ମୁଇଁ ତ ଚାହୁଁଛେଁ, ସହଯୋଗ କରୁନ୍। କିଏ ଯଦି ଆପଣକେ ପଇସା ମାଗୁଛେ, ନିଶ୍ଚିତ ଭାବରେ ମୋର୍ ସହ ଯୋଗାଯୋଗ କରୁନ୍। ଆଗାମୀ ଦିନ ଥି ଆମେ ସେ କର୍ମଚାରୀକେ ନିଶ୍ଚିତ ଭାବରେ ଭିଜିଲାନ୍ସ ଡିପାର୍ଟମେଣ୍ଟକେ ହସ୍ତାନ୍ତର କର୍ମା, ତାର୍ ବିଷୟରେ ଖବର ଦେମା। ଦର୍ଶକ ବନ୍ଧୁ, ଆଏଜ୍ ଏତ୍କି କହେବି। ଆଗାମୀ ଦିନ ଦେଖିକେ ଯେ ବାକି ରହେଲା ଯେ ଯେନ୍ ଅସାଧୁ କର୍ମଚାରୀମାନେ କଲେକ୍ଟର ନି ଥିଲା ବେଲେ ଯେନ୍ ଏତ୍କି ବଡ଼ ଟ୍ରାନ୍ସଫର ଅର୍ଡ଼ର ବାହାର କରିଛନ୍, ରେଗୁଲାର କଲେକ୍ଟର ନି ଥିଲା ବେଲେ, ସେଟା କେତେ କାର୍ଯ୍ୟକାରୀ ହଉଛେ କି କାର୍ଯ୍ୟକାରୀ ହେଇକିରି ସେମାନେ ପଏସା ଖାଇବାରେ ମାନେ ସଫଳତା ହାସଲ କରୁଛନ୍। ଦେଖିକେ ଯେ ବାକି ରହେବା ଯେ ମୋହନ ମାଝୀଙ୍କର ସରକାର, ବିଜେପି ସରକାର, ରାଜ୍ୟ ସରକାର ଏଟାକେ ମାନେ ଏ ଦୁର୍ନୀତି ମୁକ୍ତ ଏଇ ଟ୍ରାନ୍ସଫରକେ କରିପାରୁଛନ୍ କି ନି। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇତାକେ ବହୁତ ମାତ୍ରାରେ ଆପଣମାନେ ଫେସବୁକ୍‌ରେ ସେୟାର କରୁନ୍, ୟୁଟ୍ୟୁବରେ ସେୟାର କରୁନ୍, ୟୁଟ୍ୟୁବ୍ ଆଉ ଫେସବୁକ୍‌ର ଭିଡ଼ିଓକେ ଆପଣମାନେ ଲାଇକ୍ କରୁନ୍, ଆଉ ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ପଠଉନ୍। ଦର୍ଶକ ବନ୍ଧୁ, ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ଯେନ୍ ମୋର୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।